କପ୍ ସେଟ୍ ସୁଟା ସବୁ ବୋତଲ ସେଟ୍ ଯେନ୍କେ ଗଲେ ଘିନି। ହାଣ୍ଡିର ବି, ହଁ, ମୋଟା ଅଛି। ଏ ଲକି, ଏଟା ଆମର୍ ବଡ଼ି ପକେଇଥିଲୁ, କାଲି ପକେଇଥିଲୁ, ଆଜି ଉତ୍କି ଗଲାନ ଆକ୍ଚୁଆଲି। ଦେଖୁନ୍, ପୁରା ଉତ୍କୁଛେ। ଏଇ ମାଡ଼ ହଉଛନ୍ ଖତରନାକ କୁକୁର ମାନେ। ଲେ ଲକି, ଦେଖ, ତତେ ଚାବି ଦେବେ। ଏଇଟା ଆମେ କେଲକା ପକେଇଥିଲୁ ଆକ୍ଚୁଆଲି, ଆଉ ମତେ ପୁରା ଜୋର ଥଣ୍ଡା ହେଇଯାଇଛେ। ହେଲେ ଆଜକା ଫିର୍ କଖାରୁ ବଡ଼ି ପାରବାର ଅଛେ, ବାକି ଆଜକା ନାଇଁ, ମାନେ ଆଉ ଗୋଟେ ଦିନ ପରେ। ହେଲେ ଇହାଦେ ଗାଁକେ ଯିମୁ ବୋଲି ଭାବିଛୁ, କେନ୍ତା କରମି ଆପଣମାନଙ୍କୁ ମୁଇଁ ଜରୁର ବତାମି। ଏ ଲକି, ପଛେ ସେମାନେ ପଲେଇ ସାରିଲେ ଗୁଗା, ଏ ଗୁଗାସି, ଆ ଇଆଡ଼େ। କୁକୁର ଗୁଟେ କେ ଗୁଗଉଛି। ସାଇଡ୍ କେ ଥୁଇଦେଲା ତ ଯାଉଛି। ଏଲୋଭେରା ଗଛ କେତେ ପୁରା ହେଇଯାଇଛି। ଏଇଠି ଏଲୋଭେରା ଆକ୍ଚୁଆଲି ସକାଲୁ ଜୁସ୍ ପିଇବାର୍ ଲାଗି ଖୋଜସନ୍, ବାକି ଏଇଟା ପୁରା ଇଏ ହେଇଯାଇଛି, ବେଶୀ ହେଇଯାଇଛି। ଦୁଇ ତିନିଟା ଗଛ ଉପଡ଼େଇ କରି ନେଲେ ହେତା, ବହୁତଟି ଗଛ ମାନେ ଅଛି, କଣ୍ଟା ମାନେ ଫୁଲ୍। ଦେଖିଲେ ମାର କେତେଟା କଲେକ୍ସନ୍। ଆଉ ଆକ୍ଚୁଆଲି କି ନାଇଁ ସବୁ ପଇସା ସାରୁଛେ ବାସନ ବର୍ତନ ଥୁ। ଆଉ ମୁଇଁ ଆପଣମାନଙ୍କୁ ଆଜକା ଗୁଟେ ଛୋଟ କିଚେନ୍ ଟୁର୍ ଦଉଛେଁ। ଦେଖୁନ୍ ଆପଣମାନେ କେତେ ବର୍ତନ ରଖିଛେ। ତାରପରେ ଆପଣମାନେ ବି କମେଣ୍ଟ କରସନ୍, ତମର ମା ଯେତ୍କି ଘିନସନ୍। ଆଉ ଗୁଟେ ମଜା କଥା କହୁଛେଁ, ମାକେ ଯେନ୍ ମାନେ ଭେଟ୍ ପଡ଼ସନ୍, ସ୍ମାର୍ଟ ପଏଣ୍ଟ ହେଲା କି ଆମର ଇଏ କାଣା କି ଆମର ବିଶାଲ ମେଗା ମାର୍ଟ ହେଲା, ତମେ ତ ବହୁତ ସାମାନ ଘିନସ ବୋଲି, ତ ଆପଣମାନଙ୍କୁ ଦେଖଉଛେ। ଇଟା ମାନେ ବିଶାଲ ମେଗା ମାର୍ଟ ନୁ ବଡ଼ି ବଡ଼ିଟା ଘିନି ଆନୁଛେ, ଯେନ୍ଟା କି ମୁଇଁ ହିମ୍ମତ ନାଇଁ କରେ ଘିନବାର୍ ଲାଗି। ତାରପରେ ଇଟା କେତେ ପ୍ରକାରର ଅଛେ ଦେଖୁନ୍। ଆଉ ଏତ୍କି ଫେର୍ ଘରେ ଅଛି। ଇଟା ନାଇଁ ଭାବବେ କି ଇଟା ଇନ ଏତ୍କି ଅଛେ। ଇଟା ଦାଏଲ୍ ଦୁଲା ରଖିଛେ, ବଡ଼ ବଡ଼ ଟିଫିନ୍ ମାନକେ ଆର୍ କାଣା। ଇଟା ଗୁଟେ ବକ୍ସ ଥୁଆ ହେଇଛେ, ଏଥି ଫେର୍ ଫୁଲ୍ ଅଛେ। ଏ କଢ଼େଇଟା ବି ଦେଖୁନ୍, ଇଟା ମାନେ ଏଭରଗ୍ରୀନ୍ ଜିନିଷ୍ ମାନେ ଘିନୁଛେ। ଏନ୍ତା ହାଣ୍ଡି ମୋରଟା ଗୁଟେ ଦେଖଲା, ଏନ୍ତା ହାଣ୍ଡି ଗୁଟେ ଆନଲା। ଆଉ ବି କେନ୍ କେନ ପଡ଼ିଛେ। ଇ କଢ଼େଇ ଆନିଥିଲା, ଇ କଢ଼େଇ ବହୁତ ସୁନ୍ଦର ଲାଗୁଥିଲା, ବାକି ଧୀରେ ଧୀରେ ପତଲା ହେଇଗଲାନ। ଆଉ ଉପରେ ଦେଖୁନ୍ ତାର କପ୍ ସେଟ୍ ସୁଟା ସବୁ ବୋତଲ ସେଟ୍ ଯେନ୍କେ ଗଲେ ଘିନି ଆନୁଛେ। ଓହୋ, ଗ୍ରୀନ୍ ବାଲା। आज तुमने बचपन की गलियों में पहुंचा दिया। तुम ठीक हो ना बेटा? जी दादी। ମାଛ ଧଡ଼ି ନୁହେଁ, ହେଁ? अच्छा दादी, हम सोच रहे थे आज पूरी फैमिली किसी अच्छे से रेस्टोरेंट में डिनर के लिए चले। ଦେ, ଦେ, ମତେ ଇଆଡ଼େ ଦେ, ତୁଇ ହେଟା ସମଲା। ଏନ୍ତା ତ ବାହାରବା ହେ ଶାଢ଼ୀ ସେମ୍। ଏଟା ବି 700। ହଁ? 700 ନାଇଁ, 600। ଏନ୍ତାଟା ମାନେ ପିନ୍ଧୁଛନ୍ ଆଜକାଲ୍। ମୁଇଁ ତ ଶାଢ଼ୀ ପିନ୍ଧବାର୍ ନାଇଁ ଟୋଟାଲି, ଆର୍ ଘିନମି କାଣା? କାଣା ସପିଂ କରିଛୁ ପରେ ଲୁକେ ଲୁକା କରି। ବାପା ଜାନିଛନ୍ କି ବାପା ବି ନାଇଁ ଜାନି? ଏଁ? ତୋର ଅବସ୍ଥା ଦେଖିକରି ତ ତୁଇ ଦେଖ, ଇଟା ଦେଖାବୁ ମୁଇଁ ଜାନିଛେଁ। ଇଟା ଦେଖେଇ ପାରବୁ ତୁଇ ଯେତେ ଅବସ୍ଥା ତୋର ଖରାପ ଥିଲେ। ଇଟା ମାନେ ସବୁ ବିନା କହି କୁହା କରି ଇଟା ଘିନା ଘୁନି କରୁଛି। ଗେଲଠି ହେଲେ ଘିନ୍ତୁ, ଇଟା ରିଟର୍ନ ପଲିସି ନାଇନ। ଦୁଇଟା 3.5 ହେ କି ଗୁଟେ? ଆଇସ୍କ୍ରିମ୍ ନୁହେଁ ସେ। ଆଇସ୍କ୍ରିମ୍ ଖାଇବୁ? ଖାଇବୁ? ଆଇସ୍କ୍ରିମ୍ ନୁହେଁ ସେ। Ice cream. ଦେଖା, ଦେଖା। ୟାରେ ବା, ଶ୍ରୁତି ବୋଲଛେ। ମୋବାଇଲ ଗୋଟେ ଡିସପ୍ଲେ ହଲକା ଟାଇ ଲଗାଉଛି ନା, ଫୋକସ୍ କର। ଓ, ପୁରା ମୋର ଏନ୍ତା ସେମ୍। କଢ଼େଇ ଏ। ଇଏ ବା, ମୋରଟା କଲା କରି ନେଲୁ। ହଁ, ଯେ ମୋରଟା ଟିକେ, ତୋରଟା ଟିକେ ଉଷାର ଅଛି କେଁ ବୋଲଛେ? ହଁ। ଆଉ ଟିକେ ବଡ଼ ଅଛି। ହଁ। ବାह। ଏ ସାମନା କେନ୍ ଟିକେ ଦେଖା। ସେମ୍ ଏନ୍ତା ମୋର୍ କଢ଼େଇଟା ଥିଲା, ଯେନ୍ଟା କି ପହେଲା ଟାଇଟାନିକ ଯେନ୍ତା ପହେଲା ଥର ଯାଇଥିଲା ଭିତରକେ ଆଉ ବୁଡ଼ି ଗଲା, ହେନ୍ତା ମୋର୍ କଢ଼େଇ ପହେଲା ଥର ପୁଡ଼ି ଗଲା। କେନ୍ଥିର୍ ପୁଡ଼ି ଗଲା ନା, ପହେଲା ଥର ମୁଇଁ କହିଥିଲି ତାକୁ କି ଖିରି ଖୁରା ଟିକେ ବନାମା, ପୁରା ଡାଇରେକ୍ଟ ମଟନ ବନେଇଥିଲେ ନା। ହଁ। ପୁରା ଏତେ 15-20 ମିନିଟ୍ ତକ୍ ଜଲି କରି ଇହାଦେ ବି ତାର୍ ସେପ୍ ନାଇଁ ହେବା। ମାଜଲେ। ମାଜଲେ ବି। ବେଲେ ଇଟା ବି ହେନ୍ତା ନାଇଁ ହଉ। ଇଟା ମୁଇଁ ଖିରି ଟିକେ ବନେଇ ନେମି ପହେଲା। ହେଲା? ଇଟା ହେଇଗଲା ଗୁଟେ କଢ଼େଇ। ଇଟା ବହୁତ ଥର ମାଗଲା ମତେ, ମୁଇଁ ନାଇଁ ଦେନି। ଭବିଷ୍ୟତ ୟୁଟ୍ୟୁବ କରମି ବୋଲିକେ ଲାଷ୍ଟ କେ ଘିନି। ଆଉ ଇଟା ହାଣ୍ଡି। ଇବା ଲିଡ୍ ଇଟା ଅଛି। ହଁ। ହାଣ୍ଡିର ବି, ହଁ, ମୋଟା ଅଛି, ବହୁତ ମୋଟା। ଇଟା ମାଜି ପାରବୁ ତୁଇ ଯେ ଘିନିଛୁ? ଛଲି ଗଲେ ଗଲା। ନାଇଁ, ଛଲି ଗଲେ ଗଲା, ଇଟା ଭାଙ୍ଗବାର ଚାନ୍ସ ନାଇଁ ନ, ଷ୍ଟିଲ୍ ହେ। ବାକି ଇଟା ବହୁତ ହେଭି ଅଛି, ଦେଖ ନା। ପୁରା, ପୁରା। ତୋର ବପୁ ତ ଇଥି ସରିଯିବା ଅଧା। ସରିଯିବା, ହଁ। ଇଟା ଯୁଡ଼ି, ଇଟା ଗୁଟେ। ସେଟା ତ ଦେଖିଛ। ଆଉ ସେକେଣ୍ଡ, ଆଉ ନାଇଁ ଦେଖି। ସେ ହାଣ୍ଡିର ଏଇଟା। ନାଇଁ ଦେଖି। ଆଉ କେନ୍ତି, ଆଉ କାଣା କାଣା ରଖିଛେ ବେଲେ ଦେଖାବାର, ଦେଖା, ଦେଖା। ହାଣ୍ଡି ବାଇଟା ନାଇଁ ରଖି, ମୁଇଁ ଇଟା ସବୁ ପ୍ୟାକିଂ କରୁଛେ। ଯୁଡ଼େ ହାଣ୍ଡି ଯେନ୍ ହେଟା ତ ଦେଖେଇଛେ। ନାଇଁ ଦେଖି। ମତେ ଭିଡିଓରେ ଦେଖା, ମତେ କାଣା ଦେଖଉଛୁ? ମତେ ତ ଦୁକାନେ ଦେଖଉଛୁ, ଆମେ ନଉଛେଁ ବୋଲି। ତ ଏଇଟା ଦେଖି ପାରୁଥିବେ, ଏଇଟା ହାଣ୍ଡିଟା ୟୁଜ୍ କରବାର ମୁସ୍କିଲ ଲାଗୁଛି। କେନକେ କହବା କାଲି ଡେଟ୍ରେ ବୋହୂମାନେ ହେଲେ ମତେ ନେଇ ଯା ବୋଲବା, ମୁଇଁ ନାଇଁ ନିଏ। ଏଇଟା ଫେର୍ ଥୁଆ ହେଇଥିବା ଗଡରେଜରେ। ଆଜକେ 2 ବରଷ ପରେ ଆସମି, ଆଉ ସେମ୍ ଇ ଜିନିଷ ମାନେ ଦେଖାମି। ଠିକ୍ ଅଛି? ଏଇଟା ଆଉ ଗୁଟେ ପିଟାରା ଖୋଲା। ଓହୋ, ଏଇଟା ଗେଲଠିର ହାଣ୍ଡିର ସେମ୍ ବ୍ରାଣ୍ଡ ଘିନୁଛୁ ତାର ମାନେ ନାଇଁ? ଏଇଟା କୁକ୍ ଆଣ୍ଡ ସର୍ଭ। ଏଇଟା ଗୁଟେ। ଏଇଟା ଆଲୁମିନିୟମ ଏ। ଏଥିରେ ଚାମଚ ମାନେ। ଆଉ ଏଇଠି ଷ୍ଟିଲ୍, ଏଇଟା ଷ୍ଟିଲ୍। ଜହ ବଡ଼ ବଡ଼ଟା ହେଇଗଲା। ଗେଲଠି ହାଣ୍ଡି ଆଉ ହେତ୍କି। ଗୁଟେ ବଡ଼ ଅଛି କି ଦୁଇଟା ସେମ୍ ନା କାମ? ଦୁଇଟା ସେମ୍ ଅଛି କି ଗୁଟେ ଗୁଟେ ଅଲଗା? ଗୁଟେ ବଡ଼ ଅଛି। ଏ, କିଏ କାଣା ଢୁକିଗଲା ଦେଖେ ତାକୁ। କାଣା ହେ? କାଣା ବସିଛି? ଏଗାର ବି ନେଲା ତ ଜମି ମାଉସୀ। ଏଇଟା। ଅର୍ଜୁନ, ବନ୍ଦ କର ତ ଟିକେ। ମୁଇଁ ତତେ ମୁଇଁ ବତେଇ ନଉଛେଁ, ହେଲା? ନାଇଁ ଦିଏ ବଏଲୁ, ମୁଇଁ ପଛେ ଆଉ ନାଇଁ ନିଏ ଦେ, ମୁଇଁ କହି ନଉଛେଁ। ନାଇଁ, ପଛେ ମୋର୍ ବୋହୂ ମାନେ କାଁ ବୋଲି ପରର୍ ଝି ମାନେ ବାହାରିବେ ବଲବୁ। ଆଉ ନେଇ ଯା ତ ଇଟା ମାନେ ରଖିଛେଁ, ସୋଚ୍ କାଁ କରବୁ ବଲବୁ, ସେ ଟାଇମ୍ କେ ମନୁ ବହୁତ ପଇସା ଥିବା। ଆଉ ନାଇଁ ଇହାଦେ ଏଥିରୁ ଭିତରୁ ଯେନ୍ଟା ଦଉଛୁ ଗୁଟେ ତୋର ନିଜର ମନୁ ଦେ। ଏ ଆସିବାର ତୁ ନା ଜାହିର କର। ଇଥିର୍ ତ ତୁଇ ଇହାଦେ କେନ୍ଟା ବାରି ପାରବୁ ଦେଖ ତ, ସବୁ ଲୋଭ ଲାଗବା, ବେକାରଟାରେ ଆନୁଛି। ନାଇଁ ଲାଗେ। ଏଁ? ଲୋଭ ନାଇଁ ଲାଗେ। ପହେଲା ତ ଇହେଟା ବାରିମି, ଷ୍ଟିଲ୍ କଢ଼େଇ। କେନ୍ ଷ୍ଟିଲ୍ କଢ଼େଇ ବାରିବୁ? ହଁ। ଏଁ? ହଁ। ମତେ ଟିକେ ରାନ୍ଧଲେ ନାଇଁ ହୁଏ କାଁ ବତର ବୋଲଛେ। କାଁ କରିବେ, ଏଇଟା ଟିକେ କଲା, ମାନେ ଭିତର ମାନେ ପଛେ କଲା ହେଇଯିବା। ଯେ ଇଟା ସର୍ଭ ବି ତ କରି ନାଇଁ ପାରୁ, ଏତେ ଦାମକିଆଟା ତାକୁ ରନ୍ଧା ଲାଗବା। ଏତେ ଦାମକିଆଟା କିଏ ସର୍ଭ କରବା? ସର୍ଭିଂ ଇଟା କରବୁ, ଖୁରି ଗୁଟେଟାକେ ରଖିକରି ଢାପି ନାଇଁ ନେବୁ ଯେ ଇଥି ସର୍ଭ କରବୁ ତୁଇ। ଇଟା ରୋଷେଇ କରବାର୍ ଲାଗି ସିଝା ପଚା ହେଲା କି କେନ୍ ଜିନିଷ୍ ଆଲୁ, ହାଁ? ମତେ ଆକ୍ଚୁଆଲି ଇଟା ମନ୍ ଲାଗୁଛି। ଇଟା ନେମି। ଦେଖଲେ କାଁ କରବୁ, ସେନ ଲୋଭ ଲାଗି ଯାଉଛି ଆନବାର୍ ଲାଗି। ଯେ ମୁଇଁ ହେତ୍କି ଟଙ୍କାଟା ନାଇଁ ଆନେ। ହେତ୍କି ଦାମର ନାଇଁ ଆନେ। ଏଖେ ଥରେ କି ନି, ଗୁଟେ ପାର୍ଟ ବାଇ ପାର୍ଟ ଏଖେ ଥରେ। ସେନ୍ଟା ନେଇଛି ତୋର୍ ମାଉସୀ। କେନ୍ଟା? ଏନ୍ତାଟା। ହାଣ୍ଡି? ଏନ୍ତାଟା ନେଇଛେ। ହେ ହାଣ୍ଡି କମ୍ ପଡଲାନି? ହଁ, ଇଟା ଆଉ ଇଟା ନେଇଛି ସେନ୍ଟା। ଇଟା ନାଇଁ? ଏନ୍ତାଟା ନାଇଁ। ଏନ୍ତାଟା ଇଟା ମୁଇଁ ଆନିଛେ। ଇଟା କେନୁ ଆନଲୁ? ଏ ବଲାଙ୍ଗୀର। ବଲାଙ୍ଗୀର ନୁ ଆନିଛି। ଇ କଢ଼େଇ ତ ମୋର୍ 1% ଲୋଭ ନାଇନ। ତୁଇ ଘିନିଛୁ। ହଁ, ଏ ହାଣ୍ଡିଟା ମତେ ଦେବୁ। ଏତ୍କି ମୁଟା ତୁଇ ବାରି ପାରବୁ, ତୋର୍ ହେଲ୍ଥ ଲାଗି କହୁଛେଁ, ତୁଇ ମତେ ଇଟା ଦେଇନେବୁ। ମାଜବେ ନା ବେଟା? ତତେ ନାଇଁ ଦେଖେଁ, ମୋର୍ ଭିଡିଓ ଡିଲିଟ୍ ହେଇଯିବା। ହଁ। ଇଟା ଦେବୁ ମତେ, ହେଲା? କାଣା ଦେବା? କାଲିର୍ ବେରି ତିତା ଦେଖିଛୁ ତ, ଟ୍ରାଇପ୍ଲାଏ ସେଟ୍ ନାଇଁ ଦେଲେ ବୁଆସେନ୍ ନାଇଁ ଯେ ବୋଲଥି। ହେଁ? ଟ୍ରାଇପ୍ଲାଏ ସେଟ୍ ଦିଅ। ସବେ ନେବେ ଇହାଦେ। ହେଁ? ଇ ଜିନିଷ୍ ମାନେ ସବେ ନେବେ। ଆଉ ମାନେ ଡିଜାଇନ। ଟ୍ରାଇପ୍ଲାଏ ସେଟ୍ ଯେ ଇଟା ଯଦି ଜଣେ ଦେଲା ମା, ଆଉ ତାର୍ ମାନେ ଯଦି ଇଟା କାଣା କି ଆମର୍ ବ୍ରାସ୍ ଜିନିଷ୍, ବ୍ରାସ୍ ମାନେ କାଣା କି ଆମର୍ ଇ ପିତଲର୍ ଜିନିଷ୍। ହଁ। ଚୋର୍ ନାଇଁ ହେଇଯାଏ ଜଣେ? ହଁ। ଇଟା ଯେତ୍କି ପଡୁଛେ ଆମର୍ ସେ ଇଟା ହେତ୍କି ପଡୁଛେ। କାଁ ଦରକାର ଦେଇଯିବା ହେଲେ? କେ? ବ୍ରାସ୍ ଜିନିଷ୍। ଯାହା ଡିଜାଇନଟା ଦେଲା। ଯେ ଶାଶ୍ ଶଶୁର୍ ନାଇଁ କହନ୍, ଇଟା ପିତଲର୍ ଜିନିଷ୍ ନାଇଁ ଆନଲେ, ତୁଇ ତୋର୍ ବୋହୂ ମାନେ ନାଇଁ ଆନଲେ ନାଇଁ କହୁ। ପିତଲର୍ଟା ଗୁଠେ ନାଇଁ ଆନି, ଖାଲି ଷ୍ଟିଲ୍। ଇଟା ମୁଇଁ ସବୁ, ତୁଇ ମତେ ଇ ମୁହେଁ କହେବୁ ନେଇ ଯା ବୋଲି, ମୁଇଁ ତତେ ନାଇଁ ଜାନି। କିଏ ଫୋନ୍ କଲା? ମାମୁଁ ଆର୍ ଦାଦା ଫୋନ୍ କଲା। ଆଜିର୍ ବ୍ଲଗ୍ ଆପଣମାନେ ଦେଖିଲେ, ଆଶା କରମି ଆପଣମାନଙ୍କୁ ଭଲ୍ ଲାଗିଥିବା। ଆଉ ଗୁଟେ ନୂଆ ଆଉ ଫ୍ରେଶ୍ ବ୍ଲଗ୍ରେ ଆପଣମାନଙ୍କର ସାଙ୍ଗେ ଫେର୍ କଥାବାର୍ତ୍ତା ହେମି। ଆଉ ଇହାଦେ ଫେର୍ ଟିକେ ଘରେ ପ୍ରୋବ୍ଲେମ୍ ଚାଲିଛେ, ଯେନ୍ଟା କି ମୁଇଁ ଆପଣମାନଙ୍କୁ ନେକ୍ସଟ ଭିଡ଼ିଓରେ ସେୟାର କରମି। ଆଉ କାଣା ସେଟା ଯେ ସେଟା ବି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଚାଲୁନ୍, ଇ ବ୍ଲଗ୍ଟା ଏନୁ ଏଣ୍ଡ କର୍ମା। Thank you, ନମସ୍କାର।